ଜୟ ଜଗନ୍ନାଥ, ଜୟ ମା ସମଲେଇ। ଦେଖ, ସକାଲୁ ସକାଲୁ ମୁଇଁ ତ ଅଏଁଲା ଜୁସ୍ ଗରମ ପାନି ପିଇସିଁ। ଆଉ ମାର୍କେଟରୁ ଅଏଁଲା ଜୁସ୍ କେତେ ଘିନବ, ସବୁ ତ କେମିକାଲ ଜିନିଷ୍। ଆଉ ମୁଁ ଆଜି ମାର୍କେଟରୁ କଞ୍ଚା ଅଏଁଲା ଘିନି ଆନିଛେଁ, ତାକେ ପାଉଡର କରିକିରି ବନେଇକରି ରଖ୍ମି ବୋଲି। ଆଉ ସକାଲୁ ମୁଇଁ ଉଷୁମ ପାନି ମହୁ ମିଶେଇକିରି ଚାମଚେ ଚାମଚେ ଡେଲି ପିଇମି ବୋଲି ମୁଇଁ ଆଜି ଆନିଛେଁ। ଦେଖ, ଏରା ସବୁ ଅଏଁଲାକେ ମୁଇଁ କଞ୍ଚା ଥିବା କାଟି ଦେଇଛେଁ, ମଞ୍ଜିଟାକେ ବି ତମେ ଲଗେଇ ପାରବ ଚାରା ହିସାବେ। ମୁଇଁ ଏରା ଶୁଖେଇ ଦେଇଛେଁ, ପହେଲା ଦିନର ଅପଡେଟଟା ଦେଖଉଛେଁ। ଆଉ ଏରା ଖରାରେ ଶୁଖେଇ ଦେଇଛେଁ। ଏରା ଦେଖ, 3 ଦିନ ହେଲାନ, 3 ଦିନରେ ପୁରା ଖଡ଼ଖଡ଼ା ଶୁଖିଗଲାନ। ଆଉ ଏରା ମୁଇଁ ଆଜି ତାକେ ପୁରା ପାଉଡର କରିଦେମି। ଦେଖ, ଟିକେ ଦରଦରା ପାଉଡର ହେଇଯାଇଛେ, ଆଉ ପୁରା ପାଲିସ୍ ପାଉଡର ହେବାର୍ ଲାଗି ଆଉ ଟିକେ ଶୁଖାବାର୍ ପଡ଼ବା। ଆଉ ଦେଖ, ପୁରା ତାକେ ପାଉଡର କରିକରି ମୁଇଁ ଦେଖ, 1 ଚାମଚ 1 ଗ୍ଲାସ୍ ପାନି ମିଶେଇ ଦେଇକିରି ଏରା ପାଏନ୍ ପିଇମି। ଏନ୍ତା ତମେ ଯେତେବେଲେ ବି ଚାହିଁଲେ ପିଇ ପାରବ, ହେଲେ ସକାଲୁ ଯଦି ଖାଲି ପେଟେ ଟିକେ ମହୁ ମିଶେଇ ଦେବ,